ତ ଇଟା ବସ୍‌ରେ କାହିଁ ବାହାରଲ ଭାବଲ କେଁ ସକାଲରୁ? ତ ଜୟ ମା ସମଲେଇ, ଆପଣମାନଙ୍କୁ ଫେର୍ ଥରେ ମୋର ଆର୍ ଗୋଟେ ବ୍ଲଗ୍‌ରେ ସ୍ୱାଗତ। ତ ଇଟା ମୁଇଁ ସକାଲର 7 ବଜା ବସ୍‌ରେ ବସିକିନା ସିନାପାଲିରୁ ନୂଆପଡ଼ାକେ ବାହାରିଛେଁ। ଇଟା ଏସି ବସ୍ ଏ। ତ ଇନ 10 ଟଙ୍କାରେ ମାତ୍ର ଟିକେଟ୍ ମିଲୁଥିଲା, କେଁ କାଜେ କି ମୁଇଁ ବେରୋଜଗାର ଷ୍ଟୁଡେଣ୍ଟ ଗୁଟେ, ହେଥିର୍ ଲାଗି ଷ୍ଟୁଡେଣ୍ଟ କୋଟାରେ ଇଟା 10 ଟଙ୍କା କାଟି ଦେଖିକିନା ଇଟା ମୁଇଁ 10 ଟଙ୍କିଆ ଟିକେଟ୍ ଗୋଟେ କାଟିଦେଲି ଆର୍ ବସିକିନା ଯାଉଛେଁ ଇଟା ନୂଆପଡ଼ାକେ। ତ ଦେଖିପାରୁଥିବ, ଭ୍ୟୁ ବି ମସ୍ତ ଅଛେ ନୂଆପଡ଼ାରେ, ପୁରା ନେଚର୍‌ର ପୁରା ଭରପୁର ନା ନୂଆପଡ଼ା। ଦେଖ ଭ୍ୟୁ କେନ୍ତା ଦିଶୁଛେ ଯେ। ଇଟା ତିଖାଲି ଡ୍ୟାମ୍ ଅଛେ ଇନ, ତିଖାଲି ଡ୍ୟାମ୍‌ରେ ବି ଇଟା ଭିଡିଓ ବନ୍ଧିଛେଁ, ସୁନ୍ଦର ଦିଶୁଛେ କେତେ। ଇଟା ପାହାଡ଼ ଗୁଟେ ବି ଅଛେ ତିଖାଲି ଡ୍ୟାମ୍‌କେ ଲାଗିକିନା, ବହୁତ ସୁନ୍ଦର ଦିଶୁଛେ। ତ ଦେଖିପାରୁଥିବ ଗାଇସ୍, KGNT computer institute ଯେନ୍ଟା ନୂଆପଡ଼ାରେ ଅଛେ। ତ ଆର୍ଆଇର ଏକ୍ଜାମ୍ ଅଛେ, ଜାନିପାରୁଥିବ ନା ଦେଖିଦେଲେ ଏଖା। ତ ଆଜି ଆର୍ଆଇର ଏକ୍ଜାମ୍ ଅଛେ, ତ ଫାର୍ଷ୍ଟ ସିଫ୍ଟ ବାଲେ ଯାଇଛନ୍, ଯେନ୍ଟା କି 9ରୁ 10:30ରେ ଗୁଟେ ଅଛେ, ଫାର୍ଷ୍ଟ ସିଫ୍ଟ ଅଛେ। ତ ସେନ ଏବେ ଯାଇଛନ୍, ମୁଇଁ ଆପଣମାନକେ ଦେଖାମି, ବେଲେ ପଚରାମି ଯେନ୍ ମାନେ ଆସ୍ପିରାଣ୍ଟ ମାନେ ବି ଯାଇଛନ୍, ସେମାନକେ କେନ୍ତା କେନ୍ତା କୋଶ୍ଚିନ୍ ପଲେ ଆସିଛେ। ତ ଯେନ୍ ମାନେ ବି ଯଦି ଏନେ ନୂଆପଡ଼ା ସାଇଡ଼୍ରୁ ଆସିଛ ବେଲେ ବି ଦେଖିଦେଇଥ, ପୁରା ରୋଡ଼ ପଏଣ୍ଟରେ ଅଛେ ନା, ପୁରା ବାଟେ ଅଛେ ନା, ତ ବାଟେ ଅଛେ ନା ସବୁ। ଆର୍ ଯେନ୍ ମାନେ ବି ସିନାପାଲି ସାଇଡ଼୍ରୁ ଆସିଛ, ତାର୍ ସାଙ୍ଗେ ସାଙ୍ଗେ ବୋଡ଼େନ୍ ସାଇଡ଼୍ରୁ ଆସିଛ ବେଲେ ଆଜି ହଉଛେ 11/10/2025, ବେଲେ ଜାନୁଥିବ ଆର୍ 1 ମାସ୍ ତକ୍ ଏକ୍ଜାମ୍ ହେବା। ତ ହେଥିର୍ଲାଗି ମୁଇଁ ତମକେ ଇନଫର୍ମ କରିଦେଇଥିସି, ଯେନ୍ ମାନେ ବି ଆସୁଛ, ବସ୍‌ରେ ବି ଆସୁଛ ବେଲେ କାଣା କାଣା, ବସ୍‌ରେ ବି ଆସୁଛ ବେଲେ ଦି ପାରବ କି କେନ୍ତା ଯେ ଏକ୍ଜାମ୍। ଫାର୍ଷ୍ଟ ସିଫ୍ଟ ଷ୍ଟାର୍ଟ ହେଇଯାଉଛେ 9 ବଜାରୁ, 10:30 ନେ ସରିଯାଉଛେ। ତ ବସ୍ ମାନେ ଆସି ନି ପାରେ ଫାର୍ଷ୍ଟ ସିଫ୍ଟରେ। ଆପଣମାନେ ପାରୁଛନ୍ ବେଲେ ବାଇକ୍‌ରେ ଏକା ଆସିପାରବେ, ପର୍ସନାଲ୍ ବାଇକ୍‌ରେ ଏକା ଆସିପାରବେ। କାଏଁ ଆଜି ବସ୍‌ର ଫେସିଲିଟି ନି ନା ସିନାପାଲି ଆଡ଼ୁ, ସିନାପାଲି, ବୋଡ଼େନ୍, ଖଡ଼ିଆର ଆଡ଼ୁ ନି ନା। ତ ଆସିଯିବ, ବାଇକ୍‌ରେ ଏକା ଆସିଯିବ ଫାର୍ଷ୍ଟ ସିଫ୍ଟ। ଆର୍ ଇନ ଗୁଟେ ଦୋସା ସେଣ୍ଟର ବି ଅଛେ, ଯେନ୍ ଗତ୍ ତଲେ ଅଛେ। ତ ଟିଫିନ୍ କରବାର୍ ବି ଟେନସନ୍ ନି ନା, ଦୋସା ସେଣ୍ଟର ଗୁଟେ ହେନ ଅଛେ, ମସ୍ତ ବିକୁଛନ୍, 11 ବଜା ତକ୍ ବିକସନ୍। ତ ସେନ ଦୋସା ଖାଇ ପାରବ। ଆର୍ ଇନ ଦୁକାନ ଗୁଟେ ବି ଅଛେ, ଦୁକାନ ଗୁଟେ ବି ଅଛେ, ଭୋକ୍ ଶୋଷ ଲାଗୁଛେ ବେଲେ ଖେଇ ପାରବ, ଏନ୍ତି କିଛି ନି ନା। ତ ଏବେ ଫାର୍ଷ୍ଟ ସିଫ୍ଟ ବାଲର ପିଲାମାନେ ଯାଇଛନ୍ ଏକ୍ଜାମ୍ ଦେବା ଲାଗି। ତ ଏବେ ମୁଇଁ ଆପଣମାନକେ ପଚରାମି କାଣା କାଣା କୋଶ୍ଚିନ୍ କେନ୍ତାଟା ଆସିଥିଲା ଯେ, ସେମାନକେ, ଭାଇ ଦାଦାମାନକେ ପଚରାମି ଟିକେ। ତ ଭିଡିଓରେ ବନେଇକିନା ଥାଅ, ଆରୁ ଆଜିର୍ ଏକ୍ଜାମ୍‌ର କେନ୍ତା କେନ୍ତା କୋଶ୍ଚିନ୍ ଆସିଥିଲା, କେତେ ଲେଭେଲ୍ ଥିଲା, ସେଟା ଆମେ ପଚରାମି ଯେ ଦେଖବ। ଆଜି ଯେନ୍ 11 ତାରିଖରେ ଏକ୍ଜାମ୍ ଥିଲା ଦା ଅକ୍ଟୋବର ଆର୍ଆଇର ଫାର୍ଷ୍ଟ ସିଫ୍ଟରେ, ତ ଆଜି କେନ୍ତା କୋଶ୍ଚିନ୍ ମାନେ କେନ୍ତା ଆସିଥିଲା? ସହଜିଆ ଥିଲା। ଇଂଲିଶ ତ ମଡରେଟ୍ ଥିଲା, ଆରୁ ଜିକେ ମଡରେଟ୍ ଥିଲା। ଜିକେ ବି ମଡରେଟ୍ ଥିଲା, ଆରୁ ଯେନ୍ ଓଡ଼ିଆ ଆରୁ ମ୍ୟାଥ୍ ସହଜିଆ ଥିଲା। ମ୍ୟାଥ୍ ପୁରା ଇଜି ଥିଲା, ହଁ। ଆର୍ ତେନକେ ରିଜନିଂ କେନ୍ତା ଥିଲା? ସେଟା ବି ମଡରେଟ୍। ହଁ, ଏକ୍ଜାମ୍ କେନ୍ତା ହେଇଛେ? ଭଲ୍ ହେଇଛେ। ହଁ। 86ଟା ଆଟେଣ୍ଡ କରିଛ, ବହୁତ ସୁନ୍ଦର ତାହେଲେ। Thank you. ଆଜିର ଏକ୍ଜାମ୍ କେନ୍ତା ହେଲା ଦା? ଭଲ୍ ହେଇଛେ। ଯେନ୍ କୋଶ୍ଚିନ୍ ମାନେ ଆସିଥିଲା, ପାଞ୍ଚଟା ବେଲେ ସବଜେକ୍ଟ ଥିଲା, ଓଡ଼ିଆ, ଇଂଲିଶରୁ କେନ୍ତା ଆସିଥିଲା କୋଶ୍ଚିନ୍ ମାନେ ଆଜି? ଓଡ଼ିଆ, ଇଂଲିଶ ରହିସି, ମ୍ୟାଥ୍। ହଁ, ତେନକେ ଜିକେ ଆରୁ ରିଜନିଂ। ଯେ ଓଡ଼ିଆ, ଇଂଲିଶରୁ କେନ୍ତା ଆସିଥିଲା କୋଶ୍ଚିନ୍ ଆଜିର? ସିମ୍ପଲ୍ ଥିଲା। ଟିକେ ସିମ୍ପଲ୍ ଥିଲା। ଆର୍ ତେନକେ ଜିକେରୁ ଗୁଟେ ଆଧେ କୋଶ୍ଚିନ୍ ୟାଦ୍ ଅଛି କି? ଜିକେ କେନ୍ତା ଆସିଥିଲା? ମଡରେଟ୍ କି ହାର୍ଡ? ମଡରେଟ୍। ଟିକେ ବେଲେ ହାର୍ଡ ଟାଇପ୍‌ର ଥିଲା ଆଜିର ଜିକେ। ଗୁଟେ ଆଧେ କୋଶ୍ଚିନ୍ ମନେ ଅଛି କି? କୋଶ୍ଚିନ୍ ମନେ ନାଇଁ ନା? ଆକ୍ଚୁଆଲି ଏକ୍ଜାମ୍ ପ୍ରେସର୍ କିଛି ମାଇଣ୍ଡରେ ନାଇଁ। ଓ, ମନେ ନାଇଁ ଥେ ନା, ବେଲେ ସଡନଲି ହେଇଗଲା, ତ ଆସୁଛି ଆର୍ ମୁଇଁ ପଚରି ଦଉଛେଁ ଯେ ହେଇଯାସି, ତ କିଛି ନି, ଭଲ୍ ଲାଗଲା। ତମେ ବି ଆସୁଛ ଆଜି ଏବେ ଏକ୍ଜାମ୍ ନି ଦେଲା ତମେ? ଫାର୍ଷ୍ଟ ସିଫ୍ଟର ଯେନ୍ ମାନେ ଏକ୍ଜାମ୍ ଦେନା ଦୁଇଟା ଭାଇ ବେଲେ କେନ୍ତା କୋଶ୍ଚିନ୍ ମାନେ ପଡ଼ିଥିଲା କହେଲା, ତ ସେଟା ଦେଖଲ। ଏବେ ଯେନ୍ 12 ବଜାର ସିଫ୍ଟ, 12ରୁ 1:30ରେ, 12ରୁ 1:30ରେ ସରବା ଯେନ୍ଟା, ସେ ସିଫ୍ଟରେ ବେଲେ ଭିତରକେ ଯାଇଛନ୍, ଦେଖିପାରୁଥିବ ଲୋକମାନେ ନା। ତ ଭିତରକେ ଯାଇଛନ୍, ସେଟା ବି ମୁଇଁ ଆପଣମାନକେ ଦେଖାବି, ଏବେ ଦେଖାବି। ତ ପାନି ବୋତଲ ଧରିକିନା ଆସିଥିବ କି ଆଜିକି ବହୁତ ହେଭି ଖରା ଦଉଛେ ନୂଆପଡ଼ାରେ। ତ ହେଥିଲାଗି ପାଏନ୍ ବୋତଲ ଗୁଟେ ବି ଭେରି ନିଡ୍ ହେ, ପାଏନ୍ ବୋତଲ ଧରିକିନା ଆସିଥିବ। ତ ଏବେ 1:30 ପାଖାପାଖି ହେଇଗଲାନା, ମୁଇଁ ଏକ୍ଜାମ୍ ସେଣ୍ଟର ଲଗେ ଅଛେଁ ନା। ତ ଏବେ ସେକେଣ୍ଡ ସିଫ୍ଟର ପିଲାମାନେ ବାହାରବାକେ ଟାଇମ୍ ହେଇଗଲାନା, 1:30 ହେଇଗଲାନା, ବାହାରବେ ନା। ତ ସେମନକେ ବି ଯଦି କେତେଟା ଲୋକମାନେ ଯଦି କହିପାରମେ କାଣା କାଣା କୋଶ୍ଚିନ୍ ଆସିଥିଲା, କେନ୍ତା କେନ୍ତା ଆରୁ ଇଜି ଥିଲା କି ହାର୍ଡ ଥିଲା ଆଜିର ସିଫ୍ଟ ଯେନ୍ଟା ସେକେଣ୍ଡ ସିଫ୍ଟରେ, ତ ସେଟା ଆମେ ପଚରାବା ଲାଗି ଯାଉଛେଁ। ତ ଭିଡ଼ିଓରେ ଥ, ଏ ପଚରା ବି ଯିବି ଆରୁ ସେମାନକେ, ସେନୁ ବାହାରମେ ନା। ତ ଏବେ ସେକେଣ୍ଡ ସିଫ୍ଟ ସରିଯାଇଛେ ନା, ଆମେ ଟ୍ରାଏ କନୁ ବହୁତ ଲୋକକେ ବେଲେ ରିଭ୍ୟୁ ଦିଅ ବୋଲିକିନା, ଆର୍ ପଚରାଲୁ କେନ୍ତା କେନ୍ତା କୋଶ୍ଚିନ୍ ଆସିଥିଲେ, ବଟ୍ କେହି ବି ନି କହି, ବଟ୍ ଅଫଲାଇନ୍ କହେଲେ ଯେ ଟିକେ ଇଜି ଟୁ ମଡରେଟ୍ ଆସୁଛେ ବୋଲୁଛନ୍। ତ ଦେଖିଥିବ, ଇଜି ଟୁ ମଡରେଟ୍ ଆସୁଛେ ବୋଲୁଛନ୍, ତାର୍ ସାଙ୍ଗେ ସାଙ୍ଗେ ମ୍ୟାଥ୍ ଟିକେ କାଲକୁଲେଟିଭ୍ ବେସ୍ ଆସୁଛେ ବୋଲୁଛନ୍। ଆଜି ସିଫ୍ଟରେ ଯେନ୍ଟା ସେକେଣ୍ଡ ସିଫ୍ଟରେ ଥିଲା ଯେ ମ୍ୟାଥ୍ ଟିକେ କାଲକୁଲେଟିଭ୍ ଆର୍ ତାର୍ ସାଙ୍ଗେ ସାଙ୍ଗେ ୱେଟେଜ୍ ଟିକେ ଜାଦା ଅଛେ କେଁ ଆଜିର୍ ସିଫ୍ଟରେ। ବୋଲେ ପାଖାପାଖି ତିନ୍ରୁ ଚାରିଟା କୋଶ୍ଚିନ୍ ଆସିଛେ ବୋଲୁଛନ୍। ଫାର୍ଷ୍ଟ ସିଫ୍ଟରେ ବି ଆସିଥିଲା ଆର୍ ତେନକେ ଏବେ ସେକେଣ୍ଡ ସିଫ୍ଟରେ ବି ଆସିଛେ ବୋଲୁଛନ୍। ତ ଏବେ ଥାର୍ଡ ସିଫ୍ଟ ବି ଷ୍ଟାର୍ଟ ହେବା ଏବେ 3 ବଜାରୁ 4:30 ତକ୍। ଥାର୍ଡ ସିଫ୍ଟରେ ତ ମୋର୍ ଏକ୍ଜାମ୍ ଅଛେ ନା, ହେଥିର୍ ଲାଗି ମୁଇଁ ନିଜେ ଏଖା ଗୁଟେ ଭଲ୍ ଭିଡ଼ିଓ ବନେଇକିନା ସେଟା କହେମି କେନ୍ତା କେନ୍ତା କୋଶ୍ଚିନ୍ ପଡ଼ିଥିଲା ଯେ।